ବାହୁଡ଼ିବେ ମୋ ବାହୁଡ଼ା ବ୍ରହ୍ମ। ସୋ ଫ୍ରେଣ୍ଡସ୍, ଜୁହାର ସମସ୍ତଙ୍କେ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ବହୁତ ଭଲ୍ ଅଛୁ, ଆଶା କରୁଛେଁ ଆପଣମାନେ ବହୁତ ଭଲ୍ ହେଇକି ଥିବେ। ତ ଆଜି ଫିର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍କେ ସମସ୍ତଙ୍କେ ସ୍ୱାଗତ କରୁଛେଁ। ବହୁତ ଦିନ ପରେ ମୁଇଁ ଆକ୍ଚୁଆଲି ଭିଡ଼ିଓ ବନଉଛେଁ। ଆଉ ରଥ ଆର ଦିନ ଭିଡ଼ିଓ ବନେଇଥିନି ସାୟଦ, ତାପରେ ମୁଇଁ କିନି ଭିଡ଼ିଓ ହିଁ ନାଇଁ ବନାବାର୍। ତ ଆଜି ହଉଛି ବାହୁଡ଼ା ରଥ। ଆଜ୍ ମାଉସୀ ମନ୍ଦିରରୁ ମହାପ୍ରଭୁ କିନି ତାକର୍ ଯେନ୍ ଶ୍ରୀମନ୍ଦିରକେ ଆସବେ। ତ ସେଥିର୍ ଲାଗି କିନି ସବକର୍ ଘର୍ ଥି ତ ଏବେ ଆଜ୍ ବି ହେବା ଛଣାପଣା ଆର୍ ଟଠା, ସରି, କାଣା କହେସନ୍ ଏଟା, ପୋଡ଼ ପିଠା କହେସନ୍। ପୋଡ଼ ପିଠା। ମୁଇଁ କିନି ଭାବିଥିନି ଆମର୍ ଘରେ ଯେତେବେଲେ ଥିମି ବେଲେ କିନି ବନାମି। ରଜରେ ବନେଇ ନି ପାରଲି, ଲେକିନ୍ ରଥରେ ବନାମି ବୋଲି ଭାବିଥିନି, ଲେକିନ୍ ମୁଇଁ ତ ଅଛେ ଆମର୍ ଗାଁ ତି। ତ ଆଜ୍ କିନି ହେଥର ଗଲା ଥର କିନି ଆପଣମାନଙ୍କୁ ଦେଖିଥିନି ଖୁଲାଣ୍ଡ ରଥଯାତ୍ରା, ଇଥର କିନି ଆମର୍ ଗାଁର ରଥ ଦେଖାମି, ବାହୁଡ଼ା ରଥ ଦେଖାମି। ତ ଆଜ୍ ଆମ ଘରତି ହଉଛେ ପୁରୀ ତରକାରୀ। ତ ଝୁନୁ ବନଉଛେ ପୁରୀ ଆରୁ ଆଲୁ ମଟର ସିଝି ସାରଲାନ, ତରକାରୀ ବନାମି ମୁଇଁ। ତ ବାସ୍, ଭିଡ଼ିଓକେ କଣ୍ଟିନ୍ୟୁ କରବେ। ଆଉ ଡିସ୍କ୍ରିପସନ୍ରେ କିନି ମୁଇଁ ଲିଙ୍କ୍ ଦେଇ ଦେଇଛେଁ ଗୁଟେ ଚ୍ୟାନେଲ୍ର, ଆପଣମାନେ ଯାଇକରି ଦେଖିବେ। ଆଉ ତାଙ୍କର ଭିଡ଼ିଓ ଯଦି ଭଲ୍ ଲାଗ୍ବା, ତ ଆପଣମାନେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ ଆଉ ସପୋର୍ଟ ବି କରବେ ସେମାନଙ୍କର ଚ୍ୟାନେଲ୍କେ। Thank you so much. ତ ଚାଲନ୍ ଫିର୍ ବେଶୀ ବକର ବକର ନାଇଁ କରନା, ଭିଡ଼ିଓଟା ଆମେ କଣ୍ଟିନ୍ୟୁ କର୍ମା। ସୋ ଆମେ କିନି ଆଜ୍ ବନଉଛୁଁ ପୁଡ଼ି ଆର୍ ତରକାରୀ। ତ ପହଲା ତ ଝୁନୁ ବେଲୁଥିଲା ପୁଡ଼ି ବୋଲ ତ, ଆର୍ ମୁଇଁ ପହଲା ସେକୁଥିନି, ମାନେ ସେକୁଥିନି, ମାନେ ଛାଣୁଥିନି। ତ ଆମର୍ ଇନ କିନି ଯେନ୍ ପୁଡ଼ିଟା ନେଇକେ ପୁରା ଫୁଲୁ ନାଇଁ ଥିଲା, ଜାନିଛ। ପହଲା ତ ତେଲ୍ ଗରମ ହେଲା କି ନାଇଁ ବୋଲି ଚେକ୍ କନି, ଆରୁ ତାପରେ ପୁଡ଼ିକେ ଯେତେବେଲେ ଝପାନି କିନି ସବ୍ ପାପଡ଼ ପାପଡ଼ ବାଗି ହେଲା। ଗୁଟେ ପୁଡ଼ି ଯଦି ଫୁଲିଥିତା ବେଲେ ମୁକ୍ତି ଯାଇଥିତା, ଜାନିଛ। ଘରେ ମୋର୍ ହାତେ ପୁଡ଼ି ଫୁଲସି ନା, ଗୁଟେ ପୁଡ଼ି ବି ନାଇଁ ଫୁଲଲା। ମୁଇଁ ପୁରା ଏତ୍କି ଇରିଟେଟ୍ ଯେ କହନି, ଗୁଟେ ବି ନାଇଁ ଫୁଲୁଛେ। ଇ ପୁଡ଼ି ଏଖା ଖରାପ, ତୁଇ ବେଲି ନି ଜାନୁଛୁ, ତୁଇ ପାତଲ୍ ପାତଲ୍ କରି ବେଲୁଛୁ, ହେଥିର୍ ଲାଗି ଏନ୍ତା ହଉଛେ ବୋଲି କରିକିନି ମୁଇଁ ସେ ପୁଡ଼ିକେ ବି ସେ ମତେ ଉସ୍ତର୍ ନାଇଁ, ଜାନିଛ କିନି, ଫୁଲବାର୍ ତ ନାଇଁ ଆର୍ ପୁରା ପାପଡ଼ ପାପଡ଼ ବାଗି ହେଇଯାଇଥିଲା। ଜୁଏ ଧରୁଥିଲା, ତେଲ୍ ବି ଗରମ ହେଇଥିଲା ନା, ଫେର୍ ବି କିନି ନାଇଁ ଏଖା ଫୁଲୁଥିଲା। ଏକ୍ଚୁଆଲି ପାତଲ୍ ଟିକେ କଲେ କିନି ନାଇଁ ଏଖା ଫୁଲେ ପୁଡ଼ି, ତ ହେଥିର୍ ଲାଗି ନାଇଁ ଫୁଲୁଥିଲା ଆରୁ ମୋର୍ ହାତେ ବି ନାଇଁ ଫୁଲୁଥିଲା। ତ ଆମର୍ ଇନ କିନି କାଣା କହେସନ୍, ରଥଯାତ୍ରା ଦିନ ଜାନିଛନ୍, ଆମର୍ ଯେନ୍ ଲିମ୍ପଡ଼ାରେ କହୁଛେଁ, ଲିମ୍ପଡ଼ାରେ କିନି ପୁରା ବଡ଼୍ ଟାର୍ରେ କିନି ପୁରା ଏତେ ବଡ଼୍ ଟଠା ପିଠା ବନାସନ୍, ମାନେ ସେ ଯେନ୍ ଭଗବାନର ଲାଗି ବଲ ତ। ଆରୁ ସେଟା କିନି ପୁରା ଗାଁ ସାରା କେ ହିଁ ବାଟ୍ସନ୍, ଜାନିଛ, ପୁରା ସବକର୍ ଘରକେ ଦେସନ୍। ଆମର୍ ହେନେ କିନି ସବକର୍ ଘରକେ ନାଇଁ ଦିଅନ୍, ଯେନ୍ ମାନେ କିନି ହେନ ଥିସନ୍ କିନି କର୍ତ୍ତା ଧର୍ତ୍ତା ବିଧାତା, ସେମନକେ ହିଁ ଟିକେ ଟିକେ ଦେସନ୍। ଇନ ଲେକିନ୍ କିନି ସବକର୍ ଘରକେ ଦେସନ୍ ଏନ୍ତା ଟଠା ପିଠା, ଯେନ୍ ପୋଡ଼ ପିଠା ବୋଲସନ୍ କି ଟଠା, ପୋଡ଼ ପିଠା ବୋଲସନ୍ ନାଇଁ ରେ ଝୁନୁ? ପୋଡ଼ ପିଠା ବନେଇ କରି। ତାପରେ କିନି ମୁଇଁ ବେଲନି, ସେ ବେଲନାରେ ବି କିନି ମୋର୍ ହାତେ ବେଲି ନାଇଁ ହଉଥିଲା, ଲଟକି ଲଟକି ଯାଉଥିଲା। ମତେ ଯେନ୍ ରାଗ୍ ଯେ କିନି କହନି। ସାନ୍ଲି ମାକେ ବୋଲଛେ, ତତେ କେନ୍ ବାଟେ ଉସ୍ତର୍ ନାଇଁ, ଇଆଡ଼େ ତତେ ବେଲଲେ ବି ନାଇଁ ଫୁଲୁଛେ ବୋଲଛୁ, ଆରୁ ସେକଲେ ବି ନାଇଁ ଫୁଲୁଛେ ବୋଲଛୁ ବୋଲି କରି। ତ ଝୁନୁ ତାପରେ ଯେନ୍ତା କିନି ଟିକେ ଇଟା କଲା କିନି, ମାନେ ଟିକେ ସେଟା ମୋଟା ହେଇଥିଲା କିନି, ତ ସେଟା ଯେତେବେଲେ ସେକଲା ନିକେ ସେଟା ଫୁଲଲା। ତ ଦେଖ ଗୋ ନାନୀ, ଦେଖ ଗୋ ନାନୀ, ଇଟା ଫୁଲୁଛେ ବୋଲି କରି କହୁଥିଲା। ତ ଦେଖ, ଫୁଲୁଥିଲା କି ନାଇଁ ଯେ। ହଁ, ତ କାଁ ହୁଁ। ଆର୍ ମୋର୍ ହାତେ ତ ସେ ବେଲନା ପିଢ଼ା କିନ୍ଦ୍ରୁ ବି ନାଇଁ ଥିଲା। ତ ମତେ ଏତ୍କି ଇରିଟେଟ୍ ଯେ ମୁଇଁ କାଁ କହେମି। ଏକ୍ଚୁଆଲି ଯାର୍ ହାତେ ଯେନ୍ଟା, ଯେନ୍ ବେଲନା ପିଢ଼ା ହଉ କି ଯାଣା ବି ହଉ ବୋଲେ ତ ଯାର୍ଟା ତାକେ ହିଁ ଭଲ୍ ସାଜବାକେ ଲାଗ୍ସି। ମତେ ତ ନାଇଁ ସାଜଲା ରେ ବୁଆ ଇଟା। ଆରୁ ନାଇଁ ବି ସରଲୁଥିଲା। ମୁଇଁ ତ ଗୁଣ୍ଡ ସେ ପ୍ଲେଟ୍କେ ନେଇ କେଁ ସେ ଯେନ୍ ପିଢ଼ାକେ ବି ସଫା କନି, ସେନ ଗୁଣ୍ଡ ଦେନି, ଫେର୍ ଯେନ୍ ବାଡ଼ି ନେଇକେ ହେନ ବି ଦେନି, ଫେର୍ ବି କିନି ନାଇଁ, ଇଟା ନାଇଁ ବନୁଥିଲା ମୋର୍ ହାତେ, ଲଟକି ଲଟକି ଯାଉଥିଲା। ଆର୍ ଏନ୍ତା କର ଲଟକୁଛେ, ଏନ୍ତା କର ଲଟକୁଛେ ବୋଲେ ମୁଇଁ ରାଗର୍ ମାରେ ନାଇଁ କହନା, ମୁଇଁ ନାଇଁ ବନା ହେବାକି ଲାଗୁଥିଲା। ତାପରେ ତ ଭିଡ଼ିଓକେ ଦେଖବେ, ଆପଣମାନଙ୍କୁ ଯଦି ଆମର୍ ଭିଡ଼ିଓ ଭଲ୍ ଲାଗ୍ସି, ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାଟା ନାଇଁ ପାସରିବେ। ଗୁଟେ କଥାଟେ କହେମି ବୋଲଛେ, ତ ଦେଖ, ମୁନୁଷ୍ ମନକେ କିନି ସବକେ ଡରିକରି ରହବାର୍ କଥା, କାରଣ ଆମର୍ ଓଡ଼ିଶାର ମହାପ୍ରଭୁ, ଆମର୍ ଓଡ଼ିଶାର କାଣା, ପୁରା ଜଗତରେ ହିଁ ଆଜକାଲ୍ ରଥ ଘିଚା ହଉଛେ, ଆରୁ ପାକିସ୍ତାନରେ ବି ରଥ ଘିଚା ହଉଛେ। ମୁଇଁ ଗୁଟେ ଇନଷ୍ଟାରେ ଗୁଟେ ରିଲ୍ସରେ ଦେଖିନି ବୋଲ ତ, ସେନ ପାକିସ୍ତାନର ଝଣ୍ଡା ଥିଲା। ତ ପାକିସ୍ତାନରେ ବି ରଥ ଘିଚା ହଉଛେ, ସବୁ ଜାଗାରେ ରଥ ଘିଚା ହଉଛେ। ତ ସେ ମହାପ୍ରଭୁ ଯଦି ମା ଲକ୍ଷ୍ମୀକେ ଡରସନ୍ ବେଲେ, ତ ସବୁ ମୁନୁଷ୍ ମନକେ ବି ଡରି କରି ରହବାର୍ କଥା ନିଜର୍ ମେଁ ଝିକେ। ତ ସେଟା ଡର୍ ନାଇଁ କହନ୍, ଏକ୍ଚୁଆଲି କିନି ଭଲ୍ ପାଏବା କହେସନ୍, ରିସ୍ପେକ୍ଟ କହେସନ୍, ଯେନ୍ଟା କି ଦେଖ, ମହାପ୍ରଭୁ କିନି ଲକ୍ଷ୍ମୀ ମାତାକେ ନେଇକରି ନେଇ ଯାଇଥନ୍, ଆସ୍ଲା ବେଲକେ ଯେନ୍ ରାଗ୍‌ର ମାଡ଼େ ଜଲ ଜଲ ହେଇକରି ଥିସନ୍ ନେଇକେ, ରଥ୍ ରୁଥା ଭାଙ୍ଗି ଦେଇକରି। ତ କେତେବେଲେ ମେହେଜି ମାନେ ବି ଘର୍ ଭାଙ୍ଗିଦେବେ, ସୁର୍ ନାଇଁ ପନ୍। ତ ହେଥିର୍ ଲାଗି କିନି ମେହେଜି ମାନକେ ଟିକେ ରିସ୍ପେକ୍ଟ ଆଉ ଭଲ୍ ପାଏବା ଟିକେ ଟିକେ ଦେବାର୍ କଥା, ଯେନ୍ ମାନେ ବି ନାଇଁ ଦିଅନ୍। ଆର୍ ଖାସ୍ କରି ଟୁକିଲ୍ ମାନକେ ତ ଟିକେ ରିସ୍ପେକ୍ଟ ଦେବାର୍ କଥା, କାରଣ ସେମାନେ ରେସ୍ପେକ୍ଟର ଲାୟକ ଏ, କାରଣ ତାକର୍ ମା ବି ଗୁଟେ ଟୁକିଲ୍ ଥିଲେ। ତ ହେଥିର୍ ଲାଗି କିଛି ଲୋକ୍ ଥିସନ୍ କିନି ଯେ ରେସ୍ପେକ୍ଟ ନାଇଁ ଦିଅନ୍, ଜାନିଛ। ଟୁକିଲ୍ ମାନେ କିନି ଆମର୍ ପାଦର୍ ଧୁଇଲ୍ ଭାବସନ୍, ତ ହେନ୍ତା ନାଇଁ ଭାବବାର୍ କଥା। ନିଜର୍ ମା'କେ ବି ତ ସେ ସମାନ ଭାବୁଛନ୍ ନା, ତ ନିଜର୍ ମେହେଜିକେ କାଁ ଯେ ପାଦର୍ ଧୁଇଲ୍ ଭାବସନ୍ ଯେ କିଜାନି। ଯେନ୍ ପାଦର୍ ଧୁଇଲ୍ ଭାବବାର୍ ଆଗଲୁ ନୁ କିନି ନିଜର୍ ମା'ର୍ କଥା ଭାବି ପକାଲା। ସତ୍ କଥା ହେ। ଯେନ୍ ମୁଇଁ ହେନ୍ତା ଦେଖିଛେଁ, ଶୁନିଛେଁ, ସେ ଲୋକଟା ଇ ଭିଡ଼ିଓ ଦେଖୁ ବି ଥିବା, ମୁଇଁ କହି ନାଇଁ ପାରେଁ। ତ ହେନ୍ତା ନାଇଁ ଭାବବାର୍ କଥା ବଲ ତ। ତ ଦେଖ, ରାଗରେ ଯେ ରଥ ଭାଙ୍ଗି ଦେସନ୍, ଫେର୍ ବି ମହାପ୍ରଭୁ କିଛି ନାଇଁ କହନ୍। ତାପରେ ଆସ୍ଲା ବେଲ୍କେ କିନି ଆସ୍ଲେ ଫେର୍ କେତେ ଝଗଡ଼ା କରସନ୍, ଘରକେ ସମୟ ନାଇଁ ଦଉଥନ୍। ତ ଯଦି ଆମର୍ ମୁନୁଷ୍ ମାନେ କାହିଁ ଯିବାର୍ ଆଗରୁ ଖାଏ ଭାବବ କିନି ଯେ ଲକ୍ଷ୍ମୀ ମାତାକେ ଯଦି ମହାପ୍ରଭୁ ଡରୁଛନ୍, ତ ଆମେ କେନ୍ କ୍ଷେତ୍ର ମୁଲି ଏ ବୋଲିକରି, ଜାନିଛନ୍ କିନି। ତ ଇନ ତାପରେ ଇନ ମୁଇଁ ବେଲ୍ନି ବଲ ତ, ଇଟା ଗୋଲ୍ ଗୋଲ୍ ହେଇଛେ କି ନାଇଁ ବୋଲିକରି ହେଟା ଦେଖଉଥିନି ସାୟଦ୍ ମଝିଆ ମାକେ, ଆରୁ କି ନେ ଏଡ଼କି ଏଡ଼କି କରି ବେଲ୍ମି କେଁ ବୋଲିଥିନି। ତ ମୁଇଁ କିନି ଆକ୍ଚୁଆଲି ବଡ଼ ବଡ଼ କରି ବେଲ୍ସି କିନି ପୁରା ସେ ରୁଟି ବାଗି। ତ ଗୁଟେ ଗରସାରେ ସେ ପୁଡ଼ିଟା ପେଟ୍କେ ଯାଉଥିବା, ହେଟା କେଁ ଲାଭ୍? ଟିକେ ବଡ଼ ବଡ଼ କରୁଁ, ଆର୍ ଆମକେ କେନ ବିକବାର୍ ଅଛେ, ଆମକେ ତ ଘରେ ଖାଇବାର୍ ଅଛେ, ମୁଇଁ ବଡ଼ କରି ବେଲ୍ସି ବୋଲିକରି ହେଟା ବଡ଼ ବଡ଼ କରି ଏନ୍ତା ମୁଇଁ ବେଲୁଥିନି ବଲ ତ, ଆରୁ ଟିକେ ଗୁଲା ବି ଟିକେ ବଡ଼ ବଡ଼ କରଗୋ ବୋଲିଥିନି। ତାପରେ ସେନ ଦେଇଦେନି ଆମ ସାନ୍ଲି ମାକର୍ ବନାନା ବୋଲିକରି। ତାପରେ ମୁଇଁ ଆସ୍ନି ତରକାରୀ ବନାବାର୍ ଲାଗି। ତ ଇନ ଆମ ସାନ୍ଲି ମା ବେଲୁଥିଲା ବଲ ତ, ଆର୍ ଇନ ମୁଇଁ ଆଲୁ ଚନା ତରକାରୀ ବନାମି, ମସ୍ତ ବନେଇଥିନି ମାତର, ପୁରା ଟେଷ୍ଟି ଟେଷ୍ଟି। ତ ଆୟୁ ଯାଇଥିଲା ଲେସିଙ୍ଗା ପତର ଆନି, ତ ସେ ଭିତରେ କିନି ମୁଇଁ ଇଘା ଦେଖି ଆସିଥିନି ଇନ ପୁଡ଼ି କେନ୍ତା ବନୁଛେ ବୋଲିକରି। ତ ମସ୍ତ ପୁରା ଫୁଲା ଫୁଲା ପୁଡ଼ି ବନୁଥିଲା। ତ ଇନ ଝୁନୁକେ କେନ୍ ଲାଜ୍ ଲାଗ୍ସି ଯେ ମୁଇଁ ହେଟା ବୁଝି ନାଇଁ ପାରେ। ତ ତାପରେ କିନି ମୁଇଁ ଆସ୍ନି ଇନ ତରକାରୀ ବନାମି, ଆରୁ ଏକ୍ଚୁଆଲି ବହୁତ ବଢ଼ିଆ ବନେଇଥିନି ମୁଇଁ, କାରଣ ମୁଇଁ ବନାଲା କେବେ ମୁଇଁ ବୁରାଇ ନି କରେ। ତ ଇନ ତାପରେ ତେଲ୍ ଦେନି, ଆରୁ ଇନ ପିଆଜ୍ ଦେମି, ଆରୁ ଶୁଖା ମିର୍ଚା ଦେମି, ଲେସିଙ୍ଗା ପତର୍ ଦେମି ବଲ ତ। ହେଥିର୍ ଲାଗି ଲେସିଙ୍ଗା ପତର୍ ଲାଗି ଏଖା ଆୟୁକେ ପଠାନି, ଲେସିଙ୍ଗା ପତର୍ ନାଇଁ ନା, ନର୍ଦି ନର୍ଦି ଯା, ଆର୍ ବେର୍ ନୁ ଆନିକରି ଆସ୍ବୁ ବୋଲିକରି। ଆରୁ ଲେସିଙ୍ଗା ପତର୍ ଟିକେ ଦେଲେ କିନି ତରକାରୀ ମାନେ ଟିକେ ଭଲ୍ ଲାଗ୍ସି, ଆଲୁ ଚନା ତରକାରୀ ଖାସ୍ କରି ଭଲ୍ ଲାଗ୍ସି ବଲ ତ। ଆଉ ଇନ ଆମ ମଝିଆ ମା କାଣା ଆନିକରି ଦେଲା ରେ, ମୁଇଁ ବି ନି ଜାନେ। ତ ଆଲୁ ଚନାକେ ଅଲରେଡ଼ି ସିଝା ହେଇଥିଲା, ଚନାକେ ରାତି କିନି ବୁତରେ ଦେଇଥିନୁ, ଆରୁ ଆଲୁକେ ସକାଲ ବେଲିଆ ଏଟା ଚାଁଛି କରିକିନି ସିଝେଇ ଦେନୁ ବଲ ତ। ତାପରେ ଆୟୁ ଆନିକରି ଆସ୍ଲା ଲେସିଙ୍ଗା ପତର୍, ତାପରେ ମୁଇଁ ଇନ ଦେଇଦେଲି। ଆର୍ ଗୁଟେ କଥା କହୁଛେଁ, ଯେନ୍ ମାନେ କିନି ନିଜର୍ ମେହେଜି ଡରସନ୍ କିନି, ଆରୁ ଡରସନ୍ କାଣା, ଭଲ୍ ପାଇବା ଦେସନ୍ ବଲ ତ, ଆର୍ ଟିକେ ରେସ୍ପେକ୍ଟ ଦେସନ୍, ତ ସେମାନଙ୍କର୍ ଘରେ କିନି ଲକ୍ଷ୍ମୀ ଥିସି। କାରଣ ଜଗନ୍ନାଥ ମହାପ୍ରଭୁ ଡରସନ୍ କିନି, ମାନେ ରେସ୍ପେକ୍ଟ ଦେସନ୍, ତ ହେଥିର୍ ଲାଗି କିନି ତାକର୍ ଘରେ ଲକ୍ଷ୍ମୀ ଅଛନ୍, ଜାନିଛ କିନି। ତ ଏବେ କିନି ସେ ଯେନ୍ ତାକର୍ ଯେନ୍ କାଣା କହେସନ୍ ହେଟା ଗା, ଭଣ୍ଡାର୍ ଘର୍ ଖୁଲ୍ଲେ କିନି ଯେ ସେନ କିନି କାଣା କାଣା ମାନେ ନ୍ୟୁଜ୍ରେ କିନି ମୁଇଁ ଭାବସିଁ, ସବୁ ନ୍ୟୁଜ୍ ଦେଖ୍ସି ଯେ କିନି ସେନ ସବୁ ଦେଖଉଥିସନ୍ ଏନ୍ତା ଭାବିକରି ବଲ ତ, ଲେକିନ୍ ସେନ କିଛି ଏନ୍ତା ନାଇଁ ଦେଖାନ୍, ବସ୍ ଖାଲି କହେସନ୍। ମୁଇଁ ସବୁ ଦେଖ୍ମି ଯେ ଆଏଜ୍ ଖୁଲ୍ବେ ରେ ଦେଖୁଁ ହେନ କାଣା ଅଛେ, ମାନେ ସେନ ଲାଇଭ୍ ଟେଲିକାଷ୍ଟ ହେବା ବୋଲିକରି, ଲେକିନ୍ ସେନ ବସ୍ ଖାଲି କହୁଥିବେ, ବ୍ୟାକ୍ଗ୍ରାଉଣ୍ଡରେ ବସ୍ ଖାଲି ଇମୋଜି ଚାଲୁଥିବା ଆର୍ କିନି ବସ୍ ଖାଲି କହୁଥିବେ। ତାପରେ ଇନ ଦେଖ ପୁରୀ କେନ୍ତା ମସ୍ତ ଫୁଲିଛେ ନେ। ଇଟା ଆମ ସାନ୍ଲି ମା ବନାଲା ବଲ ତ, ସତ୍ କହେବାକେ ଗଲେ। ଆର୍ ତରକାରୀର କଲର୍ ଦେଖ, ମୁଇଁ ବନେଇଛେଁ। ଇସ୍। ତାରପରେ କିନି ଇନ ସେଦିନ ମଇଦା ଟିକେ ଥିଲା କିନି, ତ ସେ ମଇଦାକେ ଫିର୍ ମୁଇଁ ଚଟକି ଦେନି ତେଲ୍ ନୁନ୍ ଟିକେ ଦେଇକରି। ଆର୍ ଇନ ଝୁନୁ ଛାନଲା, କାଟି କୁଟା ଆମ ସାନ୍ଲି ମା ବେଲି ଦେଲା, ମୁଇଁ କାଟିଦେନି। ତାପରେ ଆର୍ ଝୁନୁ ଛାନଲା। ଆରୁ ହେଟା ନମକିନ୍ ବନା ହେଇଥିଲା ବଲ ତ, କଲା ଜିରା ନେଇ ଦିନା। ଇନ ଅଂଶୀ ମୁଇଁ ବାଟ୍ ଦୁଆରେ ବସିକରି ଖାଉଛୁଁ। ବାଟ୍ ଦୁଆରେ ଥୋଡ଼ି ଖାଏମି, ମୁଇଁ ଯିମି ଘରେ ଖାଏମି। ଇଟା ଖାଲି ବସ୍ ଭିଡ଼ିଓ ଟିକେ ବନାବାର୍ ଲାଗି ବାହାରକେ ଆସିକରି ବସିଛେଁ। ଉପରେ ନା ପରୁଆ ଗୁଡ଼ା ଅଛେ, ଫଡ଼ଫଡ଼େଇ ଦେଲେ ନାଇକେ ସବୁ ମୋର୍ ଶାଗ୍ ତୁନ୍ ଆରୁ ତୁନ୍ ଆରୁ ମୋର୍ ପୁଡ଼ି ସବୁ ବେକାର୍ ହେଇଯିବା ଜାନିଛ। ତ ହେଥିର୍ ଲାଗି ତ ବସ୍ ସେଟା ଥିଲା କଥା। ତାରପରେ କିନି ଚଉଲ୍ ଟିକେ ବାଛି ଦେଇଥିନି, ଆରୁ ଆମ ସାନ୍ଲି ମା ଆର୍ ମଝିଆ ମା କିନି କାଣା ଜଗେଇ ଯାଇଥିଲେ। ତ ଝୁନୁ ଆର୍ ମୁଇଁ ଅଛୁଁ ଘରେ, ତ ମୁଇଁ ଇଟା ଚାଉଲ୍ ବାଛି ଦଉଥିନି ବଲ ତ। ମୋର୍ କିନି ଚଷମା ଲଗେଇ, ମୁଇଁ ଚଷମାର ନମ୍ବର ବଢ଼ିଛେ କମିଛେ ମୁଇଁ ନାଇଁ କହିପାରେ, ଲେକିନ୍ କିନି ଚଷମା ଲଗାମି ବେଲେ କିନି ମତେ ସବୁ ଧୁନ୍ଦଲା ଧୁନ୍ଦଲା ଟାଇପ୍ର ଦିଶସି। ଚଷମା ନାଇଁ ଲଗାଲେ କିନି ଭଲ୍ ଲାଗ୍ସି, ମାନେ ଭଲ୍ ଦିଶସି ବଲ। ମୁଡ଼୍ ଦୁଖା ଲାଗିଲେ ଲଗାସି ଚଷମା, ନାଇଁ ହେଲେ ତ ନାଇଁ ଲଗାତି। ମତେ କିନି ସବୁ ଝାପ୍ସା ଝାପ୍ସା ଟାଇପ୍ ଦିଶସି। ଚଷମାର ଗ୍ଲାସ୍ ଖରାପ୍ ହେଇଛେ କି ମୋର୍ ଆଖିର୍ ପାୱାର୍ ଫେର୍ ଟିକେ ବଢ଼ିଗଲା ବୋଲଛେଁ, ଚଷମାର ନମ୍ବର କମିଗଲା ବୋଲଛେଁ ବଲ ତ ହେନ୍ତା। ତ ଚାଉଲ୍ ଟିକେ ତାପରେ ବାଛିନି। ଆଗେ କିନି ମୁଇଁ ଚାଉଲ୍ ବାଛି ନାଇଁ ଜାନିଥିନି, ଯେତେବେଲେ ମୁଇଁ ଗନି କିନି ମୋର୍ ମା ଘନୁ ମୋର୍ ଶାଶ୍ ଘରକେ, ମୁଇଁ ଚାଉଲ୍ ବାଛି ନାଇଁ ଜାନିଥିନି। କାଣା କହେବ, ହେନ୍ତା ଦୁଃଖ ଥିଲା ମୋର୍ ଜୀବନରେ। ଇଟା କାଣା ଏ, କିଏ କହିପାରବ କହ? କାଣା କି ମୁଇଁ ଇଟା ଭିଡ଼ିଓ ବନେଇଛେଁ କହ ଖାଲି। ତ ଜାଣା ବି ବନେଇଛେଁ କିନି, ଖାଲି ଦେଖ। ଫ୍ରେଣ୍ଡସ୍, ଗୁଡ୍ ଆଫ୍ଟରନୁନ୍ ସମସ୍ତଙ୍କେ। ତ ଏବେ ଟାଇମ୍ ହେଲା ନା ଏନ୍ତା 3, ଆରୁ ଆମେ କିନି ମୁହଁ ଧୋଇବା ଲାଗି ଆସିଛୁ ଚୁଆଁଶାଲକେ। ତ ଏଜ୍ କିନି ଏତ୍କି ପତରେ ବର୍ଷା ଦେଲା କିନି ଯେ ମୁଇଁ ଭାବୁଥିଲି ଆର୍ ଛନକେ ବାହାଡ଼ାର ତ ନାଇଁ ଭିଗିଛନ୍ ନା ବୋଲି। ମାନେ ପୁରା ରୋଝ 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 ରୁକିଦେଲା ପେନ୍, ଜାନିଛ। ଇଛନ୍ ପୁରା ନିଗାଲ୍ କରିଦେଲା, ମାନେ ପେନ୍ ମାରିଦେଲା, ପୁରା ନିଗାଲ୍ କରିଦେଲା। ମୁଇଁ ଦେଖୁଛେଁ ଯେ କିନି ଇଛନ୍ ପେନ୍ ମାରୁଥିଲା, ମାନେ ଶୁଇଥିନି କିନି ହାଲକା ହାଲକା ସୋର୍ ପାଏନି, ଆଉ ରୋଝ ରୋଝ ପେନ୍ ମାରବାଟା। ତାପରେ ଯେନ୍ତା ଉଠିନି କିନି ମୁଇଁ ଦେଖୁଛେଁ ଯେ ସେ ଛାଇନ୍‌ରୁ କିନି ସେ ସୂର୍ଯ୍ୟ କିରଣଟା ଭିତରକେ ଆସୁଛେ। କେନ୍ ବି ବିଶ୍ୱାସ ନାଇଁ କରେ କି ଆମ ନାନୀକେ ଆମେ ଜବରଦସ୍ତି ଉଠେଇକିନା ଗୁଧେଇ ନେସୁଁ। ଗାଧି କର ଆସଲା ବେଲେ କି ଫେର୍ ଶୁଇସି। ସୁକାଟା ପିନ୍ଧଲା ବେଲେ କିନି ଫିର୍ ଶୁଇବା, ଚା ପିଇଲା ବେଲେ ଫିର୍ ଉଠାମୁ ଆର୍ ଫିର୍ ପିଇବା, ତାପରେ ଫିର୍ ଶୁଇବା, ତାପରେ ଭାତ ଖାଇଲା ବେଲେ ଫିର୍ ଉଠାମୁ, ଫିର୍ ଖାଇବା, ଫିର୍ ଶୁଇବା। ମଣିଷ୍ ଯେତେବେଲେ ଡିପ୍ରେସନରେ ଥିସି କିନି ହେତେବେଲେ ଖୁବ୍ ଶୁଇସି। କାହେଁ କା ଡିପ୍ରେସନ୍ ହୋ ମାନେ? କାହେଁ କା ଡିପ୍ରେସନ୍ ନାଇଁ କହ ମତେ, ଜାନିଛୁ। ମୋର୍ କିନି ଜାନିଛ, ମୋର୍ କିନି ଡିଜିଟାଲ ପ୍ରୋବ୍ଲେମ୍ ଏତେ, ଜାଣା ବି କିନି ମୁଇଁ ସିଦ୍ଦତ ସେ କରବାର୍ ଲାଗି ଚେଷ୍ଟା କରସି ନାଇଁ, ସେଟା ପୁରା। ଆରୁ ଦେଖ, ମୋର୍ ଗୁଟେ ଫେସବୁକ୍, ମୋର୍ ଗୁଟେ ୟୁଟ୍ୟୁବ୍ ତ ଗଲା ଛାର୍ ଖେଇ ଯାହା ବି ହେଲା, ଆର୍ ଗୁଟେ ୟୁଟ୍ୟୁବ୍ ଭୁବୁର୍ ଖେଇ ଗଲା। ଫେସବୁକ୍ ପେଜ୍ଟେ ଖୁଲିଥିନି, ସେଟା ବି ମୋର୍ କାମ୍ ନାଇଁ ଦେଲା। ଫେର୍ ଗୁଟେ ଫେସବୁକ୍‌କେ କନଭର୍ଟ କରମି ବେନି, ସେଟା ବି ମୋର୍ ଅପସନ୍ ନାଇଁ ଆସବା। ତାପରେ ନୂଆ ଫେସବୁକ୍‌ଟେ ଖୁଲନି, ସେଟା ବି ଗୁଟେ ହେବାକେ अपना करो, हो जाएगा, चलो। ହେଟା କେ ବେନି, ହେବାକେ ବେଲି କିନି ସେଟା ବି ନାଇଁ ହେଲା। ସେଥି ବି କନଭର୍ଟ ଅପସନ୍ ନାଇଁ ଆସଲା। ତାରପରେ ଯେନ୍ ଫେସବୁକ୍‌ଟା ମୁଇଁ ଦେବ୍‌ର ମୋବାଇଲରେ ଖୁଲିଥିଲି, ସେ ଯୁଗେ ନାଇଁ ହେ, ସେ ଯେନ୍ ଫୋନ୍ ହଜିଗଲା, ସେ ଫୋନ୍‌ରେ କିନି କନଭର୍ଟ କରବାର ମାନେ ଅପସନ୍‌ଟା ଥିଲା। ସେନ କନଭର୍ଟ ବି ହେଲା, ବାକି ସେଟା ତ ମୁଇଁ ପାସୱାର୍ଡ ନାଇଁ ଜାନେ, ଆଇଡି ନାଇଁ ଜାନେ, କିଛି ବି ନାଇଁ ଜାନେ, ସେଥିର୍ କିଛି ବି ନାଇଁ ଜାନେ। ରିଅଲ୍ କଥା ହେଲା ସେଟା। ତ ସେନୁ କିନି ସେଟା ଗଲା। ତାପରେ କାଣା କରମି ଆରୁ? ସେଟାକେ ଡିଲିଟ୍ କଲେ ବି କିନି ସେଟା ଡିଲିଟ୍ ବି ନାଇଁ ହଉଛେ, ମରିଯିବ। ଡିଲିଟ୍ କର, ମାନେ ମୋର୍ ଇ ଯେନ୍ ୱାନ୍ ପ୍ଲସ୍ ମୋବାଇଲରେ ଡିଲିଟ୍ ହେଇଛେ, ମୋର୍ ରିଅଲମିରେ ଫେର୍ ଯେତେବେଲେ ଲଗ୍ଇନ୍ କନି ସେଟା ହିଁ ଲଗ୍ଇନ୍ ହଉଛେ। ମୋର୍ ବ୍ରାଉଜରରେ ମୋର୍ ଯେନ୍ ପ୍ରିୟା ରଣା ଯେନ୍ ରିଅଲ୍ ଆଇଡି ନାଇଁ କାଁ, ଯେନ୍ଟା କି ମୋର୍ ଭିଭୋ ଫୋନ୍‌ରୁ ଲକଡାଉନ୍ ଟାଇମ୍‌ରୁ 2019ରୁ ଯେନ୍ଟା ମୋର୍ ଅଛେ, ସେଟା ହିଁ ଲଗ୍ଇନ୍ ନାଇଁ ହେବାର୍ ମୋର୍ ବ୍ରାଉଜରରେ। ତ ମୁଇଁ ଭିଡ଼ିଓ ଦେଖି ଦେଖି, ଭିଡ଼ିଓ ଦେଖି ଦେଖି ଏତ୍କି ଡିପ୍ରେସନ୍ ଭିତରକେ ପଲେଇ ଯାଉଛେଁ ଯେ ମତେ ବସ୍ ଖାଲି ଝୁମରା ଲାଗୁଛେ। ବସ୍ ମତେ କାହାର ସାଙ୍ଗେ କଥା ହେବାକେ ମନ୍ ନାଇଁ, କି କଲ୍ କଲେ ଉଠାବାର୍ ନାଇଁ, କାହାର ସାଙ୍ଗେ କଥା ହେତି, କିଛି କିଛି ମନ୍ ନାଇଁ, ଜାନିଛ। ଖାଇବାକେ ବି କେତେ କଚର କଚର ମତେ। ଜାସମିନ୍ ଘରକେ ଗଲେ ସୁନ୍ଦର ଟୁକୁଲି ଗୁଟେ ବିହା ହେମି ବଲସୁ କାଁ? ନାଇଁ। ଆର୍ ଦାମିକା ଫେସ୍ ୱାଶ୍ ମାଖମି ଆର୍ ମୁଟା ହେବାର ଟ୍ୟାବଲେଟ୍ ଖାଇମି ବଲସୁ ପରେ ପିଲା। ହେନ୍ତି ବୋଲୁଥିଲା ଜାସମିନ୍‌ର ଆଇ ନଦୀନା ସେଟା ବି। ତୋର୍ ଚର୍ଚ୍ଚା ଚାଲଛେ ରେ ବାବୁ ଆମ ଗାଁ। ଜାସମିନ୍ କହିଲା। ଆର୍ ତୁଇ ନି କହିଲା କି କହିଲା କା? ଆମ ବାବୁ ଯେନ୍ତା ଲୋକେ ହେନ୍ତା ରିପ୍ଲାଏ ଦେସି, ନା ଧନ? ନା ଧନ? ଆମେ ବି ଜାନିଛୁ ନା ତୋର୍ ଧନ କଥା କାରନାମା। ଏନ୍ତି ଏନ୍ତି କାରନାମା କରୁଛେ ଆମର ଆୟୁ ପିଲା। ମୋର୍ ପିଲା ବଡ଼୍ ହେଲାନ, ନା ଧନ? ଆଉ ଖଣ ବଡ଼୍ ହେଲା। ହଁ, ପେନ୍ କେ ଢାଲି ଦେଲୁ, ମୁଇଁ କେନ୍ତା କରମି? ହଁ, ହେ ହାତ୍ ବନେ କନେ ଧୁଇବାର ନା। ଏଇ, ନାଇଁ ଧୁଇ ପିଲା। ମୁହଁ ଧୁଇଆ, ହଁ। ଇ ବୁଆ, ହେ ଘର୍ ଫେର୍ ହସ୍ବେ ଦେଖ। ରଥଯାତ୍ରା ଦେଖିଯିମୁ ରେ। ଆନୁ, ଏଇ। ସୋ, ସେଥିର୍ଲାଗି ମୁଇଁ ଭିଡ଼ିଓ ବି ଭଲସେ ପୋଷ୍ଟ ନାଇଁ କରବାର୍, ତ ବେଶୀ ବକର ବକର ଆର୍ ନାଇଁ କରେ ନା ମୁଇଁ। ତ ଚାଲନ୍ ଫେର୍ ବସ୍ ଫ୍ରେଶ୍ ହେସି, ଶାଢ଼ୀ ସୁଡ଼ା ଟିକେ ପିନ୍ଧସି ମୁଇଁ, ଆର୍ ଆପଣମାନଙ୍କର ସାଙ୍ଗେ କଥା ହଉଛେଁ। ସୋ, ମୁଇଁ ହେଇଗଲି ରେଡି, ଆରୁ ଫିର୍ ଫୁର୍ଲାଟେ ବନେଇଛେଁ ଆଜି, ଆରୁ ଇଥିର୍ ଲାଗି ଏଖା ମୁଇଁ କିନି ହେ ଯେନ୍ ପିଙ୍କ ନାଇଁ କେଁ, ଯେନ୍ ଫୁର୍ଲାରେ ଲଗେଇଛେଁ, ହେ ପିଙ୍କ ଘିନି ଯାଇଥିନି ଫେନ୍ସି ଷ୍ଟୋର୍‌କେ, 50 ଟଙ୍କା ଦେଇକରି ବସ୍ ଖାଲି ଆନିଛେଁ ଆଜି ପିନ୍ଧବାର୍ ଲାଗି। ତ ମୋର୍ ଗୋଲ୍ଡର କାନର୍ ନାଇଁ ପିନ୍ଧଲି ଆଜି, ତ କେତେ ହେଲେ ଦେଖ ପିନ୍ଧମି ଆର୍ ଫିର୍ ଖୁଲମି, ମତେ ହେଥିର୍ ଲାଗି ନିସତ୍ ଲାଗ୍ସି ବଲ, ତ ହେଥିର୍ ଲାଗି ମୁଇଁ ନାଇଁ କେଁ ଯେନ୍ ଗୋଲ୍ଡ କଲର୍‌ର ଗଣପତି ବାପ୍ପାର ଗୁଟେ କାନର୍ ଥିଲା, ହେଟା ଲଗେଇ ପକେଇଥିନି ବଲ। ତ ତାପରେ ଇନ ଆମେ ଯେନ୍ତା ଆସ୍ନୁ କିନି ତ ନାଚୁଥିଲେ ବଲ, ତ ନାଚବାର୍ ଯେନ୍ ଲେଡିଜ୍ କୀର୍ତ୍ତନ ଆସିଥିଲେ, ତ ସେଟା ନାଚୁଥିଲେ, ତ ମୁଇଁ ଭିଡ଼ିଓ କିଛି ନାଇଁ କଲି। ଲେକିନ୍ ଯେତେବେଲେ କି ଜଗନ୍ନାଥ ମହାପ୍ରଭୁକେ ବାହାର୍ କଲେ ଆର୍ ମୁଇଁ ଭିଡ଼ିଓ ନାଇଁ କରମି? ଆଉ ଇନ କିନି ଆମର୍ ଗାଁର୍ ସବକେ ଦେଖା ପାଏବ, ସବୁ ମଣିଷ୍ କେ ଦେଖା ପାଏବ, ଜାନିଛ କିନି? କାରଣ କିନି ଆମର୍ ଇନ କିନି ସମସ୍ତେ ମିଲିମିଶି କରି କରସନ୍ ବଲ ତ, ଆର୍ ସବକେ ହିଁ ଦେଖା ପାଏବ ଇନ, ଜାନିଛ କିନି? ଯେ ଆମର୍ ହେନ ବି ସବକେ ଦେଖା ପାଏବ ବଲ ତ, ହେନ୍ତା କିଛି ନାଇଁ ସେ। ତ ଇନ ଜଗନ୍ନାଥ ମହାପ୍ରଭୁଟେ ବନେଇଛନ୍। ଆମର୍ ଲିଆଡ଼ରେ ତ କିନି ରାଧାକୃଷ୍ଣକେ ରଥରେ ବସେଇ କରି କିନ୍ଦ୍ରାସନ୍ ବଲ ତ, ଇନ ଜଗନ୍ନାଥ ମହାପ୍ରଭୁ ଆରୁ ଗରୁଡ଼ ସ୍ତମ୍ଭ ସାୟଦ ନାଇଁ ରେ, ହେଟା ଗରୁଡ଼ ସ୍ତମ୍ଭକେ ନାଇଁ କେଁ ଏନ୍ତା କରି ଦୁଇଟାକେ ବୁଲାସନ୍ ବଲ ତ। ତ ବସ୍ ସେଟା ଥିଲା କଥା। ଇନ କିନି ମନ୍ଦିର୍ ନାଇଁ ବନବାର୍ ତାଲି, ମନ୍ଦିର୍ ବନାବାର୍ ଲାଗି ଟାଇମ୍ ଅଛେ ବଲ ତ। ଇଟା ଯେନ୍ ପହଁରି ମଣ୍ଡପ ନାଇଁ କେଁ, ସେ ପହଁରି ମଣ୍ଡପକେ ଆମର୍ ପଡ଼ାରେ ବି ପହଁରି ମଣ୍ଡପକେ କିନି, ପହଁରି ମଣ୍ଡପକେ ବନେଇଛନ୍ ବୋଲ ତ, ଯେନ୍ ଲିମ୍ପଡ଼ାର କଥା କହୁଛେଁ। ଆରୁ ମେସି ମନ୍ଦିର ବି କିନି ପହଁରି ମଣ୍ଡପକେ ହିଁ ବନେଇଛନ୍। ଆରୁ ମନ୍ଦିର ନାଇଁ ବନବାର୍ ତାଲି, ମନ୍ଦିର ନାଇଁ ବନବାର୍ ତାଲି, ବାକି ବନବା ଯେବେ ବି। ତ ବସ୍ ସେଟା ଥିଲା କଥା। ଇଟା କିନି ରଥ ନିକେ ନଉଥିଲେ। ଆରୁ ଆମର୍ ହେନ କିନି କାଣା କରସନ୍, ସିଧା ସିଧା ଘିଚି ନେସନ୍ ବୋଲ ତ, ଇ ପଡ଼ାରୁ, ସେ ମାଇସି ମନ୍ଦିରନୁ, ସେ କେଁ ମନ୍ଦିର କହେସନ୍ ଏଟା, ରାଧାକୃଷ୍ଣ ମନ୍ଦିର, ଆର୍ ରାଧାକୃଷ୍ଣ ମନ୍ଦିରରୁ ମାଇସି ମନ୍ଦିର ତ ଘିଚି ନେସନ୍ ବୋଲ ତ। ଇନ ହେନ୍ତା ନେସେ, ଇନ କିନି ରଥକେ ନିକେ ସବ୍ ପୁରା ଗାଁ ସାରାକେ ବୁଲାସନ୍ ବୋଲ ତ। ଆରୁ ଲେଡିଜ୍ କୀର୍ତ୍ତନ କିନି ଦୁଇଟା ଆସିଥିଲେ, ତ ପୁରା ଗାଁ ପୁରା ଭିଡ଼ ଭାଡ଼ ଲାଗ୍ସି। ଲେକିନ୍ ଇନ କିନି ଦୁକାନ ବଜାର ଟିକେ କମ୍ ବୋଲ ତ। ଲିମ୍ପଡ଼ାରେ ଦୁଇଟା ସବୁ ଖାଇବାଟା ବି ମିଲସି, ସବୁ କିଛି ମିଲସି। ଚାଉମିନ୍ ମଞ୍ଚୁରିଆନ୍ ଦୁକାନଟେ ଥିଲା, ଚାଟ୍ ଦୁକାନ ଦୁଇଟା ଥିଲା ବୋଲ ତ। ଆରୁ ନାଇଁ, ଆମର୍ ହେନ ଟିକେ ଅଧିକା ଥିସି ବୋଲ ତ, ଇନ ଟିକେ କମ୍ ଥିଲା। ଆରୁ ଫେନ୍ସି ସାମାନ୍ କେନ୍ ଲଗେ ବସିଥିଲା ରେ ହେ? ହଁ, ହେଟା ତ। ଆମର୍ ହେନ ହେଲେ ଥିସି କାଏଁ ଯେ? ଆର୍ ଗାଡ଼ି ମଟର୍ ଦୁକାନ ଗୁଟେ ଥିଲା ସାୟଦ୍। ତ ବସ୍ ସେଟା ଥିଲା କଥା। ଆରୁ ବସ୍ ଦେଖିନୁ, ମହାପ୍ରଭୁକେ ଦର୍ଶନ କଲୁ, କାରଣ ପୁରୀର୍ ମହାପ୍ରଭୁ ତ ଦର୍ଶନ ଖାଲି ଟିଭିରେ ମିଲବା, ସତରରେ ତ ଆମେ କରି କେବେ ସମ୍ଭବ ନାଇଁ, ସେନ୍ତା ଲାଗୁଛେ। ତ ଇନ ତାପରେ ରଥକେ ବାହାର କଲେ ଆରୁ ଆମେ ବାହାରିନୁ। ତ ମୁଇଁ ଭଏସ୍ ଓଭର୍ ଇଥିର୍ ଲାଗି ଦଉଛେଁ କି ଗୀତ ଯଦି ଦେମି ନାଇଁ କେଁ ଫିର୍ କପିରାଇଟ୍ ଆସବା ବେଲେ ଫିର୍ ମୋର୍ କିଛି ୟୁଟ୍ୟୁବ୍ର ଯାହା ବି ପ୍ରୋବ୍ଲେମ୍ ଚାଲିଛେ, ତ ପ୍ରୋବ୍ଲେମ୍ କେବେ ସଲ୍ଭ ନାଇଁ ହୁଏ ନା ଭାଇ ଲାଗୁଛେ। ତ ହେଥିର୍ ଲାଗି। ତ କିନି ଟୁକେଲ୍ ମାନେ କେତେ ମସ୍ତ ନାଚୁଥିଲେ ଆର୍ କେତେ ଭଲ୍ ଗଉ ବି ଥିଲେ ବୋଲ ତ। ଆରୁ କାଣାଟେ କହେମି ବୋଲିଥିନି, ହଁ, ଯଦି କିନି ଦଶରା ମାସ୍ ତକ୍ ମୋର୍ ଚ୍ୟାନେଲ୍ ଫିର୍ ଥରେ ମନିଟାଇଜ୍ ହେଇଯିବା ନାଇଁ କେଁ, ଦଶରା ମାସ୍‌ରେ ଘେ ପୁରୀ ଯିମୁ। ମୁଇଁ ହେଟା ମାନସିକ୍ କରିଛେଁ, ସତ୍ କହେବେ କହେ ଗଲେ ବୋଲ ତ। କାରଣ ତୋର୍ କାଖି ମନକେ ନି ମୁଇଁ ଆଗରୁ ହିଁ ଭାବିଛେଁ। ଥୋଡ଼ି ନା ତୋର୍ କାଖି ମନେ ଆମକେ ନି କରି ଯିବେ। ହେନ୍ତି ଭାବୁ ୟାର। ଦେଖ, ରଥ ଉପରେ ବସିକରି କେତେ ଖୁସ୍ ମୋର୍ ଟୁକେଲ୍ ପୁରା, ଇସ୍। ତ ଇଟା ତାର୍ ମାମା ଚଢ଼େଇ ଦେଲା ବୋଲ ତ ତିନ୍‌କେ ତିନ୍‌କେ। ତ ଇନ ତାପରେ ଇଟା ମାଉସୀ ମନ୍ଦିର୍ ପାସ୍ ପାସ୍‌କେ ଆମେ ପଲେଇ ଆଇସିଥିଲୁ ନା, ତ ବସ୍ ଖାଲି ଦେଖୁଛୁ ବୋଲ ତ। ହେନ୍ତା ଆମର୍ ହେନ କିନି ହେନ୍ତା ଟାଇମ୍ ନାଇଁ ଦିଅନ୍, ଇନ ଟାଇମ୍ ନେଇ କରି କିନି ନାଚି ନାଚି କରି ଆରାମସେ କରିକିନା, ମାଉସୀ ମନ୍ଦିର୍ ନୁ ନେଇକେ ସେ ଯେନ୍ ଶ୍ରୀମନ୍ଦିର୍ ପାସ୍‌କେ ଯାଏସନ୍। ତ ଇନ କିନି ଟିକେ ଟାଇମ୍ ନେସନ୍ ବୋଲ ତ, ଆମର୍ ହେନ ବିଲକୁଲ୍ ଟାଇମ୍ ନାଇଁ ଦିଅନ୍ ଜାନିଛ କିନି। ତ ବସ୍ ସେଟା ଥିଲା କଥା। ଆରୁ ଇନ ଭଲ୍ ଲାଗ୍ସି ମତେ, ରଥ ଦେଖବାର୍ ଲାଗି ଭଲ୍ ଲାଗ୍ସି, କାରଣ ଟାଇମ୍ ଦେସନ୍ ହେଥିର୍ ଲାଗି। ଆର୍ ହେନ କିନି ଟାଇମ୍ ନାଇଁ ଦିଅନ୍, ବସ୍ ଖାଲି ରଥ୍‌କେ ଧରବେ ତ ଧଡ଼ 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 ଘିଚି ନେବେ, ସରଲା। ତାପରେ ଆସ୍ଲା ପରେ କିନି ଖାଇଥିଲୁ ଆମେ ଚାଉମିନ୍ ଘିନି ଆନିଥିନୁ ବୋଲେ ତ, ହେନ ଆମେ ନାଇଁ ଖାଇ, ବସ୍ ଚାଉମିନ୍ ଆନିଥିନୁ। ବୁଆ, ଏଛନ୍ ତକ୍ ଚାଲିଛେ ତାଲି ଯେ ହେ ଆଡ଼େ ସେ ଲକ୍ଷ୍ମୀ ଜଗନ୍ନାଥ ଯୁଦ୍ଧ। ଭଗବାନ ମାନେ ଗୋଡ଼ ଲାଗୁଛନ୍, ଆମେ କେଁଟା ଏ? କି ନି ଜନୁ? ଭଗବାନ ମାନେ ଫୁଲେ ହଉଛେ, ତମେ ତ ମା ଯେନ୍ ଆମେ ତ ଭଗବାନ, ହେଟା ହେ ମାନେ ଭଗବାନ ବୋଲିକି ଠିକ୍ ଶିଷ୍ଟାଚାର ଥି ଗୋଡ଼ ଲାଗୁଛନ୍। ଆମେ ଶିଷ୍ଟାଚାର ପାସରି କରି ଗୋଡ଼ ଲାଗୁଛନ୍। ରାନ୍ଧ କେ ନି ରାନ୍ଧ, ଆମକେ ନି କହ। କାଁ ଆସଲା ଲୋକ୍। ତ ପୁରା ରାଏତ୍ ହେଇଗଲା ନା, ଜିନିଷ କିନି ଏବେ 6:30 ବାଜଲା ନା, ଫିର୍ ବି ନି ସାରବାର୍ ତାଲି। ଆମେ ତ ପଲେଇ ଆସ୍ନୁ। ଯାହା ଦେଖବାର୍ ଅଛେ ଦେଖିକରି, ମତେ ତ ପୁରା ଗୋଡ଼ ଦୁଖିଗଲା ଜିନିଷ, ହେତେ ଇ ମୁଡ଼ସା ନ ସେ ମୁଡ଼ସା, ସେ ମୁଡ଼ସା ନ ଇ ମୁଡ଼ସା, ପୁରା ସବୁ ଆଡ଼େ ପୁରା କିନ୍ଦ୍ରାସନ୍। ଆମର୍ ହେନ ହେନ୍ତା ନାଇଁ କିନ୍ଦ୍ରାହନ୍ କିନି ସବୁ ଆଡ଼େ। ତ ଛନେ ବସ୍ ଦେଖସୁଁ ଆର୍ ପଲେଇ ଆସ୍ସୁ, ଇନ ତ ପୁରା ସବୁ ଆଡ଼େ କିନ୍ଦ୍ରାସନ୍ ରେ ବୁଆ। ତ ମୁଇଁ ଜଲ୍ଦି ସେ ଚେଞ୍ଜ କରସି, ପଙ୍ଖା ନାଇଁ ଚଲାବାର୍ ଗୋ। ଜଲ୍ଦି ସେ ଚେଞ୍ଜ କରସି, ତାପରେ ଆପଣମାନଙ୍କର କଥା ହଉଛେଁ। ତାରପରେ କିନି ଭଗବାନର ପ୍ରସାଦ ଆସିଥିଲା, ସବକର ଘରକେ ଦେଇଥିଲେ। ତ ଇନା ପୋଡ଼ ପିଠା ଆସିଥିଲା, ତ ଆୟୁ ଖାଇଲା, ତାପରେ ମୁଇଁ ଖାଇଲି। ଆରୁ ଏକ୍ଚୁଆଲି ଆମ ଘରକେ ଦୁଇ ଚଖନି ଦେଇଥିଲେ, ତ ଝୁନୁ, ଆମ ମଝିଆ ମା, ଆମ ସାନଲି ମା, ସବୁ ଲୋକ୍। ଆର୍ ଆମେ କିନି ରଥ ଘିଚିଲା ବେଲକେ ବି କିନି ମାଗିଥିନୁ ଯେ କିନି ହେତେ ବେଲକେ ବି ଦେଇଥିଲେ ବୋଲ, ତ ମୁଇଁ ତ କେଡ଼େ ପିସ୍ ଖାଇନି। ଅଁଟ ପାତଲେ ଯେନ୍ ମାଗଲେ ବି ସବକେ ଦଉଥିଲେ ବୋଲ ତ। ଆରୁ ମୁଇଁ ବି ମାଗିଯିମି ବୋଲଥିନି, ଫିର୍ ଭାବନି ନାଇଁ ଗା, ନାଇଁ ଯାଏନା ବୋଲିକରି, ଲେକିନ୍ ଭଗବାନ ପଠେଇଦେଲେ ଆମର୍ ନିକେ ଫିର୍। ତ ଇନ ତାପରେ, ଓଃ, କେତେ ଗେଲ ରେ ବୁଆ, କହନି ନା, ମୋର୍ ପିଚଣ୍ଡ ମନକର ତ କହନି। ଭଗବାନର ପ୍ରସାଦ କିନି ଖାଇକରି ମୁଡ଼େ ପୁସନ୍ ଆରୁ ହାତ ନାଇଁ ଧୁଅନ୍ ପରେ। ତ ଭିଡିଓଟା ଇନ ପୁରା ଏଣ୍ଡ କରିନି ମୁଇଁ। ଆଶା କରୁଛେଁ ଆପଣମାନଙ୍କୁ ଭଲ୍ ଲାଗିଥିବା। ରହେସି ମୁଇଁ।